ଯେନ୍ତାକି ଦେଖି ପାରୁଥିବେ, ଇ ଗଛ୍ ଆର୍ ସେ ଗଛ୍ ନେ କେତେ ଫରକ୍ ଅଛେ। ବର୍ତ୍ତମାନ ହେ ଗଛ୍ ନେ ନିକେ ଯେନ୍ତା ମିର୍ଚା ଫଲିଥିଲା, ହଲ୍ ଖାଇକରି ପୁରା ବର୍ବାଦ କରିଦେଲା। ତ ସେଟାକେ ନେଇକରି ନିକେ ଫେର୍ ଥରେ ପାଣି ଡାଲି କରି ଆମେ ଇ ଜିନିଷଟାକେ ଫେର୍ ଥରେ ବେହତରିନ କରବାର୍ ଚେଷ୍ଟା କରିଛୁଁ। ଆର୍ ଦେଖି ପାରୁଥିବେ, ଟିକେ କଲର୍ ଟିକେ ଅଲଗା ହେଇ ଆସ୍ଲାନ। ଆରୁ ପାଏନ୍ ପୁନା ଦେଇକରି ଇଟା ଟିକେ ବଢ଼ିଆ କରିଛୁଁ। ଆର୍ ଉଇଲ୍ ବି ଇଟା ଜଗା ହେଇଛେ, ବହୁତ ସୁନ୍ଦର ହେଇଛେ। ପାଣି ପୁନା ଟିକେ ଦେଲେ ନିକେ ଆହୁରି ଟିକେ ବଡ଼ ହେବା। ଆର୍ ଇଟା କରଲା ଗଛ୍ ଏ, ଆର୍ ବହୁତ ବଢ଼ିଆ କରି ନି ଇଟା ସଜା ହେଇଛେ। ଆର୍ ଦେଖୁନ୍, ଇଟା ଗଛ୍ ଆନି ଆନି କରି ଜଗା ହେଇଛେ ବଢ଼ିଆ କରି। ତ ବେହତରିନ ଦିଶୁଛେ ଇହାଚିନ୍, ଲଉ ଗଛ୍ ଏ ସେଟା ବି। ଆଉ ଧୀରେ ଧୀରେ କରି ଇଟାକେ ନିକେ ଆଉ ଟିକେ ବେହତରିନ କରିଦେମା। ଲେମୁ ଗଛ୍ ଇଟା ଯେନ୍ଟା ଅଛେ, ଇଟା ବହୁତ ସୁନ୍ଦର ହେଇଛେ। ଆମର ଇନ ଖଲି ଦନା ଇ ପ୍ରକାରେ ବନା ଯାଏସି। ଯାହା ଯାହାକେ ବି ଯଦି ଦରକାର ଅଛେ ବୋଲେ ନିକେ, ସେମାନେ ନିକେ ଆମକୁ କମେଣ୍ଟ କରି ଜନାବେ କି ଏତେ ଦରକାର ବୋଲେ, ଆମେ ସେମାନଙ୍କୁ ନିଶ୍ଚୟ ଏନେ ଖଲି ଦନା ଯୁଗାଡ଼ କରିକି ରଖମୁ। ଆଶା କରମି ସମସ୍ତଙ୍କୁ ଇ ଭିଡ଼ିଓ ବଢ଼ିଆ ଲାଗିଥିବା। ଯଦି ଭଲ୍ ଲାଗବା ବୋଲେ ଭିଡ଼ିଓକେ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆର୍ ସାଙ୍ଗମାନକେ ସେୟାର କରବେ। ଆପଣମାନେ କେତେ ଶହ ଖଲି ଦନା ଦରକାର ଯେ ଆମେ ସେଇ ହିସାବରେ ଆପଣଙ୍କୁ ତୁଲିକରି ଆଣିକି ଖଲି ଦନା ଯୁଗାଡ଼ କରିକି ଦେମୁ। ତ ସମସ୍ତଙ୍କୁ ଧନ୍ୟବାଦ ଭିଡ଼ିଓକେ ଦେଖବାର୍ ଲାଗି। मजा आया। और मैं ये जो मजा है, हिंदुस्तान के हर व्यक्ति को देना चाहता हूँ।